ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ। ଜୟ ଜଗନ୍ନାଥ, ଜୟ ମା ସମଲେଇ। ମୋର୍ ଚ୍ୟାନେଲ୍ ବିଶ୍ୱରିତା ବ୍ଲଗ୍‌ରେ ଆପଣମାନଙ୍କୁ ବହୁତ ସାରା ସ୍ୱାଗତ ଆଉ ବହୁତ ସାରା ଭଲ ପାଇବା। ତ ଚାଲୁନ୍, ମୁଇଁ ଭିଡ଼ିଓଟା ଷ୍ଟାର୍ଟ କରି ଦେଇ ସାରିଛେଁ ଆଉ କରିଦେମା। ତ ଆଜି ହଉଛି ଆମର୍ ପଶ୍ଚିମ ଓଡ଼ିଶାର ବଡ଼, ତାମାନେ ନୂଆଖାଇ ପର୍ବଟା। ତ ସମସ୍ତଙ୍କୁ ମୋର୍ ତରଫରୁ, ମୋର୍ ଫ୍ୟାମିଲି ତରଫରୁ ବହୁତ ସାରା ଅଭିନନ୍ଦନ। ଆଉ ସମସ୍ତେ ଭଲସେ ନୂଆ ଖାଇବେ। ଆଉ ଇଟା ଦେଖୁନ୍, ମୁଇଁ ଯେନ୍ଟା କି ଗାଧି ଗୁଧା ସାରଲି, ଆଉ ଯେନ୍ଟା କି ମୋର୍ ଭଗବାନ ମାନେ ବାହାର କଲି ଆଉ ପୂଜା କରିଦଉଛେଁ। ତ ଯେନ୍ଟା କି ମୁଇଁ ଲକ୍ଷ୍ମୀ ଭଗବାନ ବାହାର କଲି ଆଉ ମୋର୍ କାହ୍ନା, ଯେନ୍ଟା କି ମୁଇଁ ଗୁଧେଇ ଗୁଧା କରି ନୂଆ ଡ୍ରେସ୍ ଆନିଛେଁ, ତାଙ୍କର୍ ଲାଗି ପିନ୍ଧେଇ ଦେମି। ଆଉ ଯେନ୍ଟା କି ବଛର୍କେ ଥରେ ଆମେ ଯେନ୍ଟା କି ନୂଆ କପଡ଼ା କହୁଥିଲେ, ଏବେ ତ ସବୁ ଦିନ୍କେ ଦିନ୍ ଆମେ ଘିନୁଛୁଁ, ଛାଡ଼ ସେଟା। ଆଉ ହେନ୍ତା ବଛର୍କେ ଥରେ ଯେନ୍ତା ପିନ୍ଧସୁଁ ହେନ୍ତା। ଆଉ ଆମେ ବି କପଡ଼ା ଯେନ୍ତା ମଣିଷ୍ ଲୋକ୍ ତ ପିନ୍ଧୁଛୁଁ ନା, ଭଗବାନ୍‌କେ କାଣା ନି ପିନ୍ଧାମି? ମତେ ସବୁ ଭଲ୍ ନାଇଁ ଲାଗେ। ତ ହେଥିର୍ଲାଗି ମୁଇଁ ପୁର୍ନା କପଡ଼ା ଖୋଲି ଦେସି ଆଉ ନୂଆ କପଡ଼ା ପିନ୍ଧାସି, ଯେନ୍ଟା କି ମଗ୍‌ଶିର୍ ମାସେ ପିନ୍ଧାସି ବି ନୂଆଟା। ଆଉ ଇଟା ବି ଯେନ୍ଟା କି ନୂଆଖାଇରେ ମୁଇଁ ଗୁଧେଇ କରି ଭଗବାନ ମାନକେ ପିନ୍ଧା ପୁନ୍ଧି କରି କରି ମୁଇଁ ବି ଭୋଗ ଟିକେ ଲଗେଇଦେମି। ତାପରେ ମୁଇଁ ଘରର୍ ପୂଜା ପୂଜି ସାମାନ ଟିକେ ରେଡ଼ି କରିଦେମି। ଆଉ ଯେନ୍ଟା କି ମାଝି ଆଜ୍ଞା ପୂଜା କରବେ ଆମର୍ ଦେବୀ ଦେବତା ପୂଜା। ତ ଦେଖୁନ୍, ମୁଇଁ ଭଲ୍ ଭଲ୍ ଡ୍ରେସ୍ ଆନି ପକେଇଛେଁ ମା'ଙ୍କର୍ ଲାଗି। ଆଉ ଇଟା ମୁଇଁ ପିନ୍ଧେଇ ପୁନ୍ଧା ଦେମି। ତାପରେ କାହ୍ନା ଭଗବାନ୍ ଲାଗି ଏତେ ମସ୍ତ ପୁରା ଡ୍ରେସ୍‌ଟେ ଆନିଛେଁ ଯେ ନାଇଁ କହନ, ତାପରେ ବ୍ଲୁ କଲର୍‌ର। ଭଗବାନ୍‌କେ ବି ଗୁଧେଇ ଗୁଧା ଦେଇ ସାରିଛେଁ, ତାଙ୍କେ ବି ପିନ୍ଧାମି। ତ ମତେ ତ ବହୁତ ଭଲ୍ ଲାଗ୍ସି। ତ ଚାଲୁନ୍, ନୂଆଖାଇର କଥା ଟିକେ ହେମା। ତ ଆଜି ଯେନ୍ଟା କି ଆମର୍ ଗଣପର୍ବ ନୂଆଖାଇ, ଆଉ ଆଜି ସବୁ ରାଗ ରୁଷା ଛାଡ଼ି କରି ସମସ୍ତେ ମିଲାମିଶା କରି ଖାଇବାର୍ କଥା। ଆଉ ଯେନ୍ଟା କି ଯେନ୍ ଯେନ୍ ଗାଁ ମାନକେ ମୁଇଁ ଦେଖ୍ସି ଯେ ପୁରା ସମସ୍ତେ ମିଶିକରି ଖାଏସନ୍, ମତେ ବହୁତ ଖୁସି ଲାଗ୍ସି। ଆଉ ଆମର୍ ତ ହେନ୍ତା ନାଇଁ ଇଠାନେ, କାଁ କରି କି ଆମେ ବାହାରେ ରହୁଛୁଁ, ତ କାଁ କରବ ଆଉ, ଆମେ ଯେତେ ଜଣ ତାମାନେ ଖାଇ ପାରୁଛୁଁ, ସେତେ ଜଣ ଖାଉଛୁଁ। ସମସ୍ତକେ ତ ଜୋର୍ ଜବରଦସ୍ତି ଡାକି ନି ହୁଏ, ଯାହାର ଯେନ୍ତା ଖୁସିର୍ କଥା। ଆଉ ହେଥିର୍ ଲାଗି ଆମେ ହେନ୍ତା ବି ରନ୍ଧା ବଢ଼ା କରବାର୍ ଅଛେ ସେନ୍କେ, ଯେତେ ଜଣ ଖାଏମୁ ଆମେ। ତ ଦେଖୁନ୍, ମୁଇଁ ଇଟା ପୁରା ସଜେଇ ଦେଇ ସାରିଛେଁ। ଆଉ ମୁଇଁ ବି ପୂଜା ଟିକେ କରିଦେମି। ତାପରେ ମୁଇଁ ଘରର୍ ଖଞ୍ଜା ମଞ୍ଜା କରିସାରିଲା ପରେ 12ଟାରେ ଆମର୍ ଯେନ୍ଟା ଦେବୀ ଦେବତା ପୂଜା କରସୁଁ, ପୂଜା ପୂଜି କରିସାରିଲା ପରେ ଆମେ ବି ନୂଆ ଚୁଡ଼ି ଟିକେ ଖାଏମୁ। ତାପରେ ରନ୍ଧା ବଢ଼ା ଷ୍ଟାର୍ଟ ହେଇ ସାରିଲାନ। କରିସାରିଲା ପରେ ଫେର୍ ଖାନା ପିନା। ତ ଆମର୍ଟା ପୁରା ମିନିମମ୍ ତାପରେ ଯେନ୍ଟା କି ପୁରା 1ଟା ନା 2ଟା ହେଇଯାଏସି, ତାପରେ ଖାନା ପିନା। ତ ସବୁଦିନ ତ ହେନ୍ତା ଆମେ ଜଲ୍ଦି ଜଲ୍ଦି ରନ୍ଧା ବଢ଼ା କରୁଛୁଁ, ଖାଉଛୁଁ। ଆଉ ଆଜି ନୂଆଖାଇ ପର୍ବଟା ଦିନେ ନୂଆ ଚୁଡ଼ା ଟିକେ ଖାଏମା, ତ ଯେନ୍ତା କଲେ ବି ଟିକେ ଅଟକିବାକେ ପଡ଼ବା। ତ ଦେଖୁନ୍, ମୁଇଁ ଖାଲି ଆଜି ଅପରାଜିତା ଫୁଲ୍ ଆନିଛେଁ, ଆଉ ମତେ ବହୁତ ବଢ଼ିଆ ଲାଗ୍ସି। ମା'ଙ୍କର୍ ପାଖେ ଚଢ଼େଇ ଦେଲି, ଆଉ କାହ୍ନାର୍ ପାଖେ ଦେଖୁନ୍ କେତେ ଖୁସି ଲାଗୁଛେ ମତେ। ତ ଚଢ଼େଇ ଚୁଡ଼ା ଦେଲି, ଆଉ ଏବେକା ମୁଇଁ ପୂଜା ପୂଜି ଟିକେ କରିଦେମି, ଆଉ ଯେତେବେଲେ ନୂଆ ଚୁଡ଼ା ସବୁ ପୂଜା କରିସାରିଲା ପରେ ମୁଇଁ ଲଗେଇ ଲୁଗା ଦେମି। ଆଉ ଯେନ୍ଟା କି ଗାଁ ଘରର୍ କଥା ଟିକେ ହେମା, ଗାଁ ଘରେ ବହୁତ ମଜା ଲାଗ୍ସି। ଆମକେ ତ ଇ ବାହାରେ ଜଣା ନି ପଡ଼ବାର୍, ପୁରା ସୁନସାନ୍ ସୁନସାନ୍। କହେଲେ କାଣା କି ହେନ୍ତା ଆମେ ଖାଉଛୁଁ ନ ଯେ, ବାକି ଟିକେ ଯେନ୍ ଘହ ଘହ ମହ ମହ ଲାଗ୍ସି ଗାଁ ଘରେ, ସେନ୍ତା ନି ଲାଗ୍ବାର୍। ସମସ୍ତେ ବାହାରି କରି କକା, ବବା, ନାନୀ, ଦଦା, ବାପା, ମା ଯେତେ କରି କରି ଯେନ୍ ଜୁହାର୍ ବିହାର୍ ଚାଲିଥିବା, ସେ ଖୁସିଟା ଇ ଜାଗାରେ ନାଇଁ ମିଲି। କାଁ କରି କି ଯେ ଯାର୍ ବାଟରେ ରହେସନ୍, ହେନ୍ତା କିଛି ନାଇଁନ। ତ ସେ ଆଉ ସେ ସମ୍ପର୍କ ଯେନ୍ଟା କି କହେସନ୍ ନାଇଁ କେଁ, ହେନ୍ତା ବାହାର୍ ଦେଶେ ନାଇଁ ହୁଏ। ତ ଛାଡ଼ୁନ୍, ଆଉ କାଣା କହେମା ଇ ବିଷୟଥି। ଆଉ ଯେନ୍ ଜାଗାରେ ରହୁଛୁଁ ତ ସେ ଜାଗାରେ ତ ନୂଆ ଖାଏମା। ମତେ ତ ଆଜିକେ ଇ ଜାଗାରେ ହେଇଗଲାନ, କାଣା କହେମି, ବର୍ଷର୍ କଥା। ଆଉ ଯଦି ମୋର୍ ଛୁଆକେ ଯଦି 12 ବର୍ଷ ହେଇଗଲା ବଲେ ଭାବୁନ୍। ତ ଇ ଜାଗାରେ ମୁଇଁ ଖାଇ ଆସୁଛେଁ, ତ ମୋର୍ ପୁରା ହେବିଟ୍ ହେଇଗଲାନ ଏନ୍ତା କରି ରହେବାଟା, କିଛି କଥା ନାଇଁ। ଆଉ ତାମାନେ ଗାଁ ଘରର୍ କଥା ଟିକେ ଦେଖଲେ ଟିକେ ଖୁସି ଲାଗ୍ସି। ତ ଇଆଡ଼େ ଦେଖିପାରୁଥିବେ ଯେନ୍ଟା କି 12ଟା ବାଜଲାନ, ଆଉ ମୁଇଁ ପୂଜା କରିସାରିଲା ଭିତରେ ସବୁ ସଜାଡ଼ି କରି ରଖିଦେଇଥିଲି। ତ ଇଟା ନେଇକରି ଆସ୍ଲି ଆଉ ଇଟା ପୂଜା କରୁଛନ୍ ଯେନ୍ଟା କି ଆମର୍ ଦେବତା ପୂଜା। ତ ଦେଖିପାରୁଥିବେ ଯେନ୍ ତାମାନେ ଆମେ କଲଚର୍, ଆମର୍ ପରମ୍ପରା ଅଛେ, ତ ନାଇଁ କଲେ ନାଇଁ ଚଲେ। ତ ଆମର୍ ନୂଆଖାଇ ତିହାର୍ ବାହାରେ ଚେତ୍ରା ହଉ, ଯାହା ବି ହଉ, ଆମେ ପୂଜା ପାଠ୍ ଟିକେ ଆମର୍ ଏନ୍ତା ପୁଞ୍ଜି ଦୁଇଟା ଆଉ ମନ୍ଦାର ଫୁଲ୍ ଗୁଟେ ପୂଜା ନି କଲେ ଆମର୍ କାମଟା ନି ହୁଏ। ତ ଇଟା ଦେଖୁନ୍, ସବୁ ଯେନ୍ ଯେନ୍ଟା ରେଡ଼ି କରା ହେଇଥିଲା, ସେ ସେଟା ମାଝି ଆଜ୍ଞା ପୂଜା କରୁଛନ୍। ପୂଜା କରି ସାରିଲା ପରେ ଫେର୍ ଆମେ ନୂଆ ଚୁଡ଼ା, ଯେନ୍ଟା କି ନୂଆ କୁଣା ଆମେ ଖାଏମୁ। ଖାଇ ସାରିଲା ପରେ ଯାହା ଆଇଟମ୍ ବି ହେଇଥିବା, ତାପରେ ଖାନା ପିନା। ତ ଦେଖୁନ୍, ଇଟା ଇଏ ପୂଜା କରୁଛନ୍। ଚାଲୁନ୍, ଆମର୍ ଯେନ୍ଟା କି ପୂଜା ପାଠ ସରିଗଲା, ସରିଗଲା ପରେ ଏଛେନ୍ ଯେନ୍ଟା କି ଚୁରା କୁଣା ବଢ଼ା ବଢ଼ି ଚାଲିଛେ। ଆଉ ଏନ୍ତା ଦିନଟା କେଭେ ନି ମିଲେ, ଯେନ୍ଟା କି ଖାଲି ନୂଆଖାଇ ପର୍ବରେ ଆମର୍ ଚାଲସି। ତ ଦେଖୁନ୍, ମିଲିମିଶିକରି ଆମେ ସମସ୍ତେ ଖାଉଛୁଁ ଚୁରା କୁଣା ଟିକେ। ଖାଇସାରିଲା ପରେ ତ ଜାନିଛନ୍ ଭେଟ୍ ଘାଟ୍ କେନ୍ତା ହେସନ୍ ଯେ। ଆଉ ଇଟା ଦେଖୁନ୍ ସେ ଭେଟ୍ ଘାଟ୍ଟା। ଆଉ ନୂଆ ଚୁରା କୁଣା ଯେତେବେଲେ ଖାଇସାରିଲା ପରେ ସମସ୍ତେ ସମସ୍ତଙ୍କର ସାଙ୍ଗେ ଆମେ ଜୁହାର ଭେଟ୍, ବଡ଼ ବଡ଼ ଲୋକମାନଙ୍କୁ ସାନ୍ ମାନଙ୍କର ସ୍ନେହ ମମତା। ତ ଇଟା ଦାଦା ଜୁହାର କରୁଛନ୍, ତାପରେ ଇଆଡ଼େ ମାଝି ବାବୁ, ତାପରେ ଇଟା ଦେଖୁନ୍ ପବନ ବେଟା। ତ କାଁ କରିକି ବବା ଆଉ କାକା କରି ଘରର ବଡ଼ ମୁରବୀ ଅନ୍, ତ ସେମାନଙ୍କୁ ଆମେ ଜୁହାର ଭେଟ୍ ତ ନିହାତି କର୍ମା। ତ ଏବେ ଯେନ୍ଟା କି ନାନୀ ଆସ୍ଲେ ଆଉ ନାନୀ ବି ଜୁହାର କରୁଛନ୍। ତ ମୋର୍ ବି ପାଲି ଅଛି, ତ ଆପଣମାନେ ଅଟକୁନ୍, ଦେଖିପାରବେ। ଦେଖୁନ୍ କେନ୍ତା ମଜା ଚାଲିଛେ ଏମାନଙ୍କର୍। ତ ମୁଇଁ ବି ପଲେଇ ଆସ୍ଲି ଏଟା, ଆଉ ଏବେ ଜୁହାର ଭେଟ୍ ମୁଇଁ ବି କର୍ମି। ତ ଚାଲୁନ୍, ବହୁତ ଖୁସି ଲାଗ୍ସି ଜିନିଷ୍ ମାନେ ସବୁବେଲେ। ମୋର୍ ତ ପୁରା ସ୍ମୃତି ହିସାବେ ରହିଯାଏସି ଭିଡ଼ିଓ ମାନେ ସବୁ। ମୁଇଁ ଗଲା ବର୍ଷ ତାର୍ ଆର ବର୍ଷ ବି ମୁଇଁ ପୁରା ଭିଡ଼ିଓ ମାନେ ରଖିଛେଁ, ତ ବହୁତ ମଜା ଲାଗ୍ସି ଦେଖଲେ ନୂଆଖାଇ ପର୍ବଟା। ତ ଏବେ ଏଣ୍ଟ୍ରି କଲେ ଯେନ୍ଟା କି ମନ୍ ଆଉ ଦେଖିପାରୁଥିବେ। ତ ଇନା ପୁରା ଫୁଲ୍ ମସ୍ତି, କମେଡି ସବୁ ପୁରା ଏନ୍ଜୟ ଅଛି, ବହୁତ ମଜା ଲାଗ୍ସି। ତ ଚାଲୁନ୍ ଏବେ ଦେଖମା ଯେନ୍ଟା କି କାଣା କାଣା ହେଇଛେ ଯେ ମାଝି ଆଜ୍ଞାକେ ଟିକେ ପଚରାମା। ଇଟା ହଉଛେ ଆଲୁ ପୁଟଲ କୁର୍ମା, ପନିର, ଡାଲି। ଆଉ ସେନେ ବସେଇଛ, ତାପରେ ଶାଗ୍ କାଁ? ଶାଗ। ଶାଗ୍ ଅଛେ ନା? ହଁ, ଇଟା ଦହି। ଦହି ନାଇଁ ପଡ଼େ ହୋ, ଦହି ପଡ଼ା ସୋ ଦେସ। ହଁ, ଦହି ପକାମା ଯେ ଭାଇ। ମିର୍ଚା ଟିକେ ଦିଅ ଭାଇ, ଦୁଇ ଚାରିଟା ମିର୍ଚା ଦିଅ। କଞ୍ଚା ମିର୍ଚା? ବଡ଼ ଅଛେ। ତ ଚାଲୁନ୍, ସବୁ ରେଡ଼ି ହେଇସାରଲା। ତ ଏବେ ଆମେ ଖାନା ପିନା କର୍ମା। ଟିକେ ମଇଲା ଜବଡ଼ା ଅଛେ, ନୂଆଖାଇ ଦିନ ହେନ୍ତା ହେସି, ବହୁତ କାମ୍ କରବାର୍ ଥିସି ଯେ। ତ ଇଆଡ଼େ ଆମେ ବସି ପଡ଼ଲୁନ ଖାଇବାର୍ ଲାଗି। ଆଉ ଇଟା ଦେଖୁନ୍, ତ ମୁଇଁ ୱେଟ୍ କରିଛେ ଯେନ୍ଟା କି ମୁନ୍କେ, ଆଉ ବସିଛେ ସମସ୍ତେ ଖାନା ପିନା ଦାଦା ଘରେ ଖାଉଛନ୍। ତ ଚାଲୁନ୍, ଆଉ ଇଆଡ଼େ ଯେନ୍ଟା କି ଆମର୍ ଖାନା ପିନା ଯେତେବେଲେ ଆମେ ଖାଇକରି ଉଠଲୁ, ଉଠଲା ପରେ ଇଟା ତିନି ବାପ ପୁଅ ମିଶିକରି ଖାଉଛନ୍। ତ ବହୁତ ଦିନ ଭେଟ୍ ପଡ଼ିଛନ୍, କାକା ତ ଆସିଛନ୍, ତ ହେଥିର୍ ଲାଗି ଇଟା କଥାବାର୍ତ୍ତା ଚାଲିଛେ ଏମାନଙ୍କର। ଭେଟ୍ ପଡ଼ଲେ ତ କଥା କେବେ ନି ସରେ, ତଥାପି ଟିକେ ଶୁନମା କେନ୍ତା କଥା ହଉଛନ୍ ଏମାନେ ଯେ। ତୁଇ ଆର୍ ମତିଥିବୁ କାଁ? ବଜାର କର। ହଉ, ଏ ଭିଡ଼ିଓ ଥାଉ। ମୁଇଁ 120 ତ। ଏ ଭିଡ଼ିଓ ଥାଉ ଆମର ହାତେ। 120। ହଉ। ତ ଦେଖଲେ ଆଉ ଶୁନଲେ ବି ଏନ୍ତା ମଜା ମଜଲିସ୍ ଥିସି, କେତେ ରାଗ୍ ଥିସି, କେତେ ଖୁସି ବି ଥିସି, କେତେ ମଜା ବି ଥିସି। ତ ଏନ୍ତା ଆମର୍ ଯେନ୍ଟା କି ନୂଆଖାଇ ପର୍ବଟା ହେବା, ସମସ୍ତେ ମିଲିମିଶି କରି ଏନ୍ତା ପୁରା ମଜା ମଜଲିସ୍ ଗୁଟେ ଦିନ ବହୁତ ଖୁସି ଲାଗ୍ସି। ତ ଇଟା ଥିଲା ଆଜିର୍ କଥାଟା। ଆଉ ନୂଆଖାଇ ପର୍ବଟା ଯେନ୍ତା ଆପଣମାନେ ସମସ୍ତେ ବି ମାନିଥିବେ। ଆଉ ମୋର୍ ତରଫରୁ ଆଉ ମୋର୍ ଫ୍ୟାମିଲି ତରଫରୁ ଆପଣମାନଙ୍କୁ ବହୁତ ସାରା ଶୁଭେଚ୍ଛା ଆଉ ସମସ୍ତଙ୍କୁ ଜୁହାର, ସାନମାନଙ୍କୁ ମୋର୍ ଭଲ ପାଇବା ଆଉ ଆଶୀର୍ବାଦ। ତ ଇଟା ଦେଖୁନ୍, ନାଇଟ୍ ଟାଇମ୍ରେ ମୁଇଁ ଆଉ କିଛି କାମ୍ ନାଇଁ କରିନ, ତ ତାଙ୍କର୍ ଡ୍ୟୁଟି ଟାଇମ୍ ହେଇଯାଇଥିଲାନ, ତ ହେଥିର୍ଲାଗି ସେମାନଙ୍କୁ ମୁଇଁ ଖାଇବାର୍ ଲାଗି ଦେଇଦେନି, ଆଉ ସେ ଖାଇକରି ଏବେ ବାହାରି ପଡ଼ବେ। ତ ଆପଣମାନଙ୍କୁ ଭିଡ଼ିଓଟା ଦେଖିଥିବେ, ସିଓର ଭଲ୍ ଲାଗିଥିବା। ଯଦି ଭଲ୍ ଲାଗଲା ବୋଲେ please like, share, comment, subscribe କରିଦେବେ। ତ ସମସ୍ତଙ୍କୁ ମୋର୍ ତରଫରୁ ନୂଆଖାଇ ଜୁହାର, ବାଏ ବାଏ।